ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ଆଉ ଇଟା ଦେଖୁନ୍, ସେମିତୁନ୍ ନୂଆ ଫୁଲ୍, ନୂଆ ଫଲ୍। ଆଉ ଆଜି ହେଲା, ସରି, ଶନିବାର ଦିନ ବଜାର ବସ୍ସି ଆମର୍ ଇନ। ବୋଇଲେ ଶନିବାର ଦିନ ଘିନି ଆନିଥିଲେ, ବୋଇଲେ ଥିଲା, ବୋଇଲେ ହେଟା ଫ୍ରିଜ୍‌ଥି ରଖା ହେଇଥିଲା, ବୋଇଲେ ହେଟା ଆନ୍‌ଲି ଆଉ ସେମିକେ ସିଝେଇଦେଲି ଫାର୍ଷ୍ଟ ଆଉ ରାନ୍ଧୁଛେଁ ଏଟା ମୁଇଁ। ଆଉ ନୂଆ ଫଲ୍ ଏ, ଆଉ ଆମର୍ ସେମି ନି ହେବାର୍ ତେଲ୍, ବୋଇଲେ ଏଟା ଘିନି ଆନିଥିଲେ ବଜାରନୁ। କେନ୍ତା ଜଲ୍ଦି ସେମି ନି ହେବାର୍, ହେନ୍ତା ମାସେ ହେଇକରି ଶୁଖି ଯାଇଥିସି ନ, ଏସୁ ନି ହେବାର୍। ଆର୍ ଦେଖୁନ୍, ଚୁଲ୍‌ଥି ରାନ୍ଧୁଛେଁ। ବହୁତ୍ ଖରା ବିଲ୍ କରୁଥିଲା ନ, ଗ୍ୟାସ୍ ସରିଗଲା ବୋଇଲେ ସାଙ୍ଗେ ସାଙ୍ଗେ ଚୁଲ୍‌ଥି ରାନ୍ଧ୍‌ଲି ଏଟା। ଆର୍ ଦେଖୁନ୍, ଏଟା ଲଟ୍‌ପଟା ହେଇଗଲାନ ସେମିତୁନ୍। ଆଉ ପହଲା ପହଲା ରାନ୍ଧ୍‌ମି, ଜଣା ହେଲେ ଭଲ୍ ଲାଗ୍‌ସି ଟିକେ, ଆଉ ବହୁତ୍ ମିଠା ବି ଲାଗ୍‌ସି। ଆଉ ଦେଖୁନ୍, ସେମିତୁନ୍ ରାନ୍ଧି ରୁନ୍ଧା ସାଇଲି, ସେ କରେଇଥି ନେଇ ରାନ୍ଧିଦେଲି, ସେମିକେ ଉଲ୍ଚେଇ ଦେଲି। ଆଉ ଏଟା ମୁଇଁ ସେ କରେଇଥି ରାନ୍ଧୁଛେଁ। ଆର୍ ଦେଖୁନ୍, ଏଟା ମତେ ଇ ଖରାଥି ରାନ୍ଧି କରି, ଚୁଲ୍‌ଥି ରାନ୍ଧି କରି ହାତ୍ ଗୋଡ଼୍ ପୁରା କଲା କଲା ଦିଶି ଗଲାନ, ବୋଇଲେ ହେଟା ମୁଇଁ ବସେଇ ଦେଇଛେଁ। ଆର୍ ଦେଖୁନ୍, ଆମର୍ ବାରିଆଡ଼ର୍ ଭିଉଟା କେନ୍ତା ଦିଶୁଛେ, ହେନ ରାନ୍ଧିଛେଁ ବାରିଆଡ଼େ। ଆଉ ଯଦି ଭଲ୍ ଲାଗଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରବେ।